ଗୁଡ୍ ମର୍ଣ୍ଣିଂ, ରାଧେ ରାଧେ। ଆଉ ଗୁଟେ ନୂଆ ଭ୍ଲଗ୍ ତେ ଆପଣମାନକୁ ସ୍ୱାଗତ। ଆଜି ଆମେ ଯାଉଛୁଁ ଆଉ ଥରେ ରିପୋର୍ଟ ନେଇ, ସେ ଅଲ୍ଟ୍ରାସାଉଣ୍ଡର ରିପୋର୍ଟ ନାଇଁ ହେଲା ବେଲେ ଅଲ୍ଟ୍ରାସାଉଣ୍ଡ କର୍ମା ଆଜି ଆଉ ରିପୋର୍ଟ ଆନିକରି ଆସ୍ମୁ। ତ ଇଟା ଆମର୍ ଭଗବାନ ଘରେ ଯେନ ପୂଜା ପୂଜି କରସୁଁ, ଦେଖି ପାରୁଥିବ। ତ ଆମେ ଯାଉଛୁଁ ଆନବାର୍ ଲାଗି ରିପୋର୍ଟ। ତ ବାଟେ ଦେଖାମି। ଇଟା ଆମର୍ କ୍ରିଷ୍ଣା। ହଁ, ଦେଖୁଛ, ହାଏ କରୁଛେ। ଇଟା ଛୋଟା ୟୁଟ୍ୟୁବର, ଇଏ ବଡ଼ ହେଲେ ୟୁଟ୍ୟୁବର ହେବା, ନାଇଁ ବାବା? ୟୁଟ୍ୟୁବର ହେବୁ ନା? ଆଉ ଆମେ ଯାଉଛୁଁ ବାବୁକେ ନେଇକରି, ଆଉ ନିନି ଯାଇଛେ ପଢ଼ି, ସ୍କୁଲ ଯାଇଛେ। ଆଉ କାଲି ତ ଛୁଟି କରିଥିଲା ଗୁରୁ ଦିବସରେ, ନା ଯାଇତେ। ଆଜି ଆମେ ଯାଉଛୁଁ, ଅଲ୍ଟ୍ରାସାଉଣ୍ଡ କରାମୁ ଆଉ ରିପୋର୍ଟ ଆନମୁ। ତୋର୍ ମା କାହିଁ ଗଲେ? କାହିଁ ଗଲେ ମା ଇଏ? ହଁ, ବୋଇଲେ ଆମେ ଯାଉଛୁଁ। ଆଉ ଏଇଟା ତ ଆମର୍ ଘରେ ଦେଖ, ଏନ୍ତା ହିସାବେ ଅଛେ। ଆଉ ଏଇଟା ମାନେ ପଛଆଡ଼େ ମୋର୍ ଚାର୍ଟ ମାନେ ଏଇଟା ଲଗା ହେଇଛେ, ନିନି ପଢ଼ବାର୍ ଲାଗି ବୋଲିକରି। ଆଉ ଏଇଟା ବାବୁ ବି ପଢ଼ବା ବଡ଼ ହେଲେ। ମାମ ବାଏ କରିଦେ, ହାଏ କରିଦେ। ହେନ୍କେ ଯିମା ତ? ଠିକ୍ ଅଛେ, ତ ଆମେ ଯାଉଛୁଁ, ବାଟେ ଫେରି ଭିଡ଼ିଓ ବନାମା ଆଉ ଦେଖାମି ଆପଣମାନଙ୍କୁ। ଦେଲ୍, ଆଉ କାଣା ରାନ୍ଧବୁ? ଏ ଦେଖ, ଏ ପରେ ଦାଏଲ୍ ରାନ୍ଧୁଛେ। ଏଇଟା କାଣା ଦାଏଲ୍ ଏ? ଦେଖ ହୋ, ଦାଏଲ୍ ଦେଖ। ଏ ତ ହାଏ ଟିକେ କରିଦେ ତ ଏଇନେ। ହାଏ କର। ହାଏ ଟିକେ ହଲେଇ ଦେ। ଏନ୍ତା ଦେଖ ତ, ହାଏ। ହଁ, ହେନ୍ତା। ତ ଆମର ଏଇଟା ଯାଉଛୁ, ବାହାରଲୁ ଘରୁ। ଆଉ ଏଇଟା ଆମର ଚେତକ। SF ଡନ୍‌ରେ ଆମେ ଯିମୁ, ଏଇଟା ଆମର ଗାଡ଼ି। ଜବରଦସ୍ତ। ଫାଇନାଲି ବାହାରି ଗଲୁ ଯିବାର୍ ଲାଗି। ବାବୁ ଏଇଟା ଖାଉଛି ଚକୋଲେଟ୍, ଖାଉଛି କଞ୍ଚା ଆମ୍। ତ ଯାଉଛୁ, ବାଟେ ଗଲା ବେଲେ ଭିଡ଼ିଓ, ନିନି ଯାଇଛେ ସ୍କୁଲ, କହିଯିବୁ ବାବୁ ଟିକେ। ନିନି ଯାଇଛେ ସ୍କୁଲ, ଆଉ ଏଇଟା ଆମେ ଯାଉଛୁ, ବାଟେ ଗଲେ ଦେଖାମା। ହସ୍ପିଟାଲ ଦେଖ ଏନ୍ତା ଅଛେ, ଏଟା କାର ପାର୍କିଂ ହଉଛେ, ଏଟା କୋଭିଡ ହସ୍ପିଟାଲ ଥିଲା ଏଟା ଆଗରୁ। ଯାଅ, କରୋନା ତ ଗଲା, ବାକି ଏଇଟା ଦେଖୁନ୍ କେନ୍ତା ଅଛେ ହସ୍ପିଟାଲର। ହସ୍ପିଟାଲ ଏନ୍ତା ଅଛେ, ଏଟା ବାଇକ୍ ପାର୍କିଂ ମାନେ ହଉଛେ। ଆଉ ଏଟା ତ ହସ୍ପିଟାଲ। କେତେ ତାଲା ଅଛେ ହୋ? ଦୁଇ, ଚାରି, ଛଅ, ସାତ ତାଲା ଅଛେ। ଏନ୍ତା ଅଛେ। ବାବୁ ଶୁଇ ପଡ଼ିଛେ ଆମର ଇହାଦେ। ବାବୁ ଶୁଇ ପଡ଼ିଛେ। ଏ ଦେଖ, ଇଆଡ଼େ ଦେଖ ବାବା। ବାବା, ଏ ଦେଖ, ଉଠି ପଡ଼ିଲ? ଆଉ ଉଠି ପଡ଼ିଲା ଇହାଦେ। ତ ଚାଲ ଯିମା ସିଆଡ଼େ ବୁଲିବା। ଯାଉଛ ଟିକେ ପରିକ୍ରମା କରିବା, ମୁଁ ଚାରିଆଡ଼େ ହସ୍ପିଟାଲ ବୁଲିବି। ମୋର୍ ବ୍ୟାକ୍ ସାଇଡ୍ ଏଟା ଦେଖିପାରୁଥିବେ, ଏଟା ପଛଆଡ଼େ ଏଟା ଆହାର କେନ୍ଦ୍ର ଅଛି, ଆଉ ପ୍ୟୁରିଫାଏ ୱାଟର ବି ସୁବିଧା ବଢ଼ିଆ କରାହେଇଛି ହସ୍ପିଟାଲରେ। ଭଲ୍ ଅଛେ ସୁବିଧା, ଆକୋମୋଡେସନ୍ ଭଲ୍ ଅଛେ ଲୋକର୍ ଲାଗି, ବହୁତ ବଢ଼ିଆ ସୁବିଧା କରାହେଇଛେ, ପାନି ପୁନା ସବୁଆଡ଼େ ଅଛେ। ଆଉ ଇଆଡ଼େ ପଛଆଡ଼େ ଆମର୍ ଖେତ୍ ଖୁତା ବି ଅଛେ ବାଉଣ୍ଡ୍ରି ବାହାରେ। ବାବୁ ଖାଇମି ବେଲା କାଣା ଗୁଟେ ମାମ୍ ମାମ୍ କରମି ବୋଲୁଛେ, ହେଥିଲାଗି ମୁଇଁ ଗୁଟେ କାଣା ନେଇଯାଇଛେଁ ବିସ୍କୁଟ୍ ଫିସ୍କୁଟ୍ ଗୁଟେ। ଇଆଡ଼େ ଦୁକାନ୍‌କେ ଯାଉଛେଁ ଆଉ ଆନମି ଆଉ କାଣା ଖାଇମି ବୋଲୁଛେ କାଣା। ତ ଆନମା କିଛି ବିସ୍କୁଟ୍ ଫିସ୍କୁଟ୍, ଯାଉଛେଁ ମୁଇଁ ଦୁକାନ୍‌କେ, ଇଆଡ଼ର ଦୁକାନ୍ ମାନେ ମୁଇଁ ଦେଖାମି। ତ ଇଆଡ଼େ ଏଟା ସବୁ ଗୋଟେ ଦୁକାନ୍ ମାନେ ଲାଗିଛେ ବୋଲେ, ଏଇ ଦୁକାନ ପଚରାମା କାଏଁ ବିସ୍କୁଟ୍ ଅଛି। ଓରିଓ ବିସ୍କୁଟ୍ ଅଛି? ହ୍ୟାପି, ହ୍ୟାପି ନାଇଁ ନା? ଓରିଓ? 5 ଟଙ୍କିଆ ଏଟା। 10 ଟଙ୍କିଆଟା ବି ଅଛି। ଓରିଓ ଏଟା ମାନେ ରଖ ନାଇଁ, କି ସରି ସୁରା ହେଇଛି। ହ୍ୟାପି, ହ୍ୟାପିର ଅଛି। ନୁନିଆ ବିସ୍କୁଟ୍ କାଣା ଅଛି କି? ନୁନିଆ ବିସ୍କୁଟ୍ 50-50 ନୂଆ। ନା, 50-50 ଦିଅ ତ। ଏ 10 ନାଇଁ? ମୁଇଁ ବାବୁର ଲାଗି ବିସ୍କୁଟ୍ ଏଟା ଘିନଲି 50-50। ଆଉ ଇଆଡ଼େ ମାନେ ଏଟା ମିଲ୍ସ ଦୁକାନ ମାନେ ବି ଅଛେ ପଇଆଡ଼େ ହେଟା। ଆଉ ଇନୁ ନାସ୍ତା ମାନେ ବି ହଉଛେ ସାଇଡ୍ ଆଡ଼େ। ଆପଣମାନେ ଆସଲେ ଇଆଡ଼କେ ଆସବେ। ଏଟା ହସ୍ପିଟାଲ ତ ହେଟେ, ତ ଏଡ଼େ ଅଛେ, ବାକି ହେନୁ ଏତ୍କି ଡିଷ୍ଟାନ୍ସ ହେଟେ ହେବା, 150 ମିଟର ଖଣ୍ଡେ ଡିଷ୍ଟାନ୍ସ ହେବା। 150 ମିଟର ଡିଷ୍ଟାନ୍ସରେ ସବୁ କିଛି ମିଲି ଯାଉଛେ। ମାନେ ଆପଣମାନେ ଆସିପାରବେ ଇଆଡ଼କେ ହେଲେ। ଆଉ ଖାନା ପିନା ମିଲୁଛେ ଇଆଡ଼େ, ଆଉ ପର୍ ମିଲ୍ ହଉଛେ 60 ଟଙ୍କା ଲେଖା। ଆଉ ଇନୁ ଇନକେ ଯେ ଆସବେ ତ ଆହାର ଏକଦମ୍ ବେଷ୍ଟ, ବଢ଼ିଆ ଲାଗୁଛେ। ଦଉଛନ୍, ଡାଲମା ଆଉର୍ ଭାତ୍ ଦଉଛନ୍ ଆଉ ଆମର୍ ଆଚାର୍ ବି ଦଉଛନ୍ ବଢ଼ିଆ। କଞ୍ଚା ମିର୍ଚା ମୁର୍ଚି ବି ତାର୍ ସାଙ୍ଗେ ବଢ଼ିଆ ଲାଗୁଛେ। ତ ଯେବେ ଆସଲେ ଇଆଡ଼କେ ଇନୁ ଜରୁର ଖାଇକରି ଯିବେ। ଯଦି ବାହାରେ ଖାଇବେ ବେଲେ କମ୍ ସେ କମ୍ 60 ଟଙ୍କା ଲେଖା ମିଲ୍ ପଡୁଛେ, ସାଧା ମିଲ୍। ତ ତିନିଟା ପ୍ରକାର ଅଛି ହସ୍ପିଟାଲ। ଫାର୍ଷ୍ଟ ଇଟା ଏଣ୍ଟର କରବେ ବେଲେ ଏଇ ଭଳିଆ ଅଛି ହସ୍ପିଟାଲ, ଆପଣମାନେ ଦେଖିପାରୁଥିବେ। ଆଉ ଏନ୍ତା ଏଇଟା ଗୋଟେ ଅଟୋ ଷ୍ଟାଣ୍ଡ ଅଛି, ଆଉ ଇଆଡ଼େ ତ ଏଇଟା କ୍ୟାନ୍ସର ହସ୍ପିଟାଲ ବନୁଛେ, ଦେଖେଇଥିଲି କାଲିକା। ଏଇଟା ଅଟୋ ଷ୍ଟାଣ୍ଡ ଅଛି, ଇଆଡ଼େ କାର ଖୁରି ରଖୁଛନ୍। ଏଟା ଏଇ ପ୍ରକାର ଅଛି, ଆଉ ହେ ଭିତରେ ଆମର ସେମାନେ ବସିଛନ୍, ମୁଇଁ ଇହାଦେ ଯାଉଛେ। ତ ଠିକ୍ ଅଛି, ଆଗକେ ଦେଖୁନ୍, କଣ୍ଟିନ୍ୟୁ ରହୁନ୍ ଭିଡ଼ିଓରେ। କାଁ ବୋଲଛେ ବାବୁ, ସାଙ୍ଗେ ହେବୁ କେଁ? ହେଲୋ ଟିକେ କରିଦେ ବାବୁକେ, ହେଲୋ ଟିକେ କରିଦେ। ହାଏ କରୁଛେ, ଦେଖୁଛ? ମାମା ଖାଇବ? ଚାଟି। ଚାଟି? ଦେଖ, ଝାରି କରି ଦିଅ। ଏନ୍ତାଟା ବିକୁଛନ୍ ଇ ଦୁକାନ ମାନକେ, ଦେଖ ହୋ। ଚାଟି ବାଲା ବିସ୍କୁଟ। ଭିତରେ କିଏ ଢୁକିଛି ଜାନବା ନାଇଁ। ଫୁକି ଦେ, ଫୁକି ଦେ ଭଲସେ। କେତେ ଖୁସି ହଉଛି ଦେଖ, ବିସ୍କୁଟ ପାଇଲା। ହେ ଦେଖ, ଇଆଡ଼େ କେନ୍ ପଳେଇଲାନ ଦେଖ। ମାମା ଖାଇଦେ, ମାମା। ହଁ। ଟେଷ୍ଟି ଅଛି? ମତେ ଟିକେ ଖୁଆଇଦେବା ଆସ। ଗାଧଉଛୁ, ଏ? ହଁ, ଦୁଲି ଝୁଲୁଛି ରେ। ଭଲ୍ ଲାଗୁଛି, ମଜା ଲାଗୁଛି। ଦେଖ କେନ୍ତା ଉତ୍ପାତ ହଉଛେ, କେନ୍ ପଲାମି ବୋଲଛେ। କାଣା ଖୋଜୁଛୁ? ବିସ୍କୁଟ। ଏ ଏତେ ଖୁସି, ଡାନ୍ସ। ଖାଇ ଆମ୍ କର ତ, ଆମ୍ କର। ମାମୁ। ତାର୍ ନଜର ସବୁଆଡ଼େ, କିଏ କାଣା କରୁଛେ ଯେ, ଦେଖନ। ନିରାମୟ ଇନୁ ମିଲସି ମେଡିସିନ, ମହିଳା ପୁରୁଷ ଇନୁ ଲାଇନ୍ ଲାଗିକରି ନେସନ୍, ଦେଖିପାରୁଥିବ। ଆଉ ଇଆଡ଼େ ଅଛେ ବ୍ଲଡ ଟେଷ୍ଟ। ଲାଇନ୍ ଲାଗୁଛନ୍, ଇନୁ ବ୍ଲଡ ଦେବେ, ତାପରେ ଇଆଡ଼େ ଡୋରରେ ରିପୋର୍ଟ ନେସନ୍। ଆମର emergency registration counter, District Headquarter Hospital Bargarh. ଇଟା 12 ବଜେ ପରେ ଇଆଡ଼ର ଗେଟ୍‌ଟା ଖୁଲା ହେସି। ଏମର୍ଜେନ୍ସି ଡକ୍ଟର ରହେସନ୍ ଆଉ ଆଉଟଡୋରଟା ଆମର କେତେ 12 ବଜେ ତକ୍ ରହେସନ୍ ଆଉଟଡୋର ଡକ୍ଟର। ତାପରେ ଇଆଡ଼ର ଗେଟ୍ ଖୁଲା ହେସି, ତାପରେ ଇଆଡ଼େ ଦେଖା ହେସି। ଦେଖ ଯାଏ କେନ୍ ରୁମରେ ଦେଖାସନ୍ ଯେ। ଟାଇମ୍ ହେଇଗଲାନ 8:25, ନୁହେଁ ଆସନ୍ ଡକ୍ଟର। ଆଉ ଇଆଡ଼େ ଇଟା ଯେନ୍ ଅଛେ, ହେନୁ ଟିକେଟ୍ କରବେ, ଇଟା ଏମର୍ଜେନ୍ସି ଏ, ଇନୁ ଦେଖାସନ୍ ଇ ରୁମରେ। ଏମର୍ଜେନ୍ସି ଡକ୍ଟର ବସସନ୍। ଆଉ ଇଆଡ଼େ ଆମର ଏଟା ପଏଜନ୍ କେସ୍ ବାଲେକରଟା ଏଟା ଅଛେ, ରଖା ହେଇଛେ, ଯେ ଯେ ପଏଜନ୍ ଫଏଜନ୍ ଖାଉଛନ୍, ତାକର୍ ଟ୍ରିଟମେଣ୍ଟ ଇଆଡ଼େ ହଉଛେ, ପଟାସ୍ ପାଏନ୍ ପିଆବାରଟା। ଆଉ ଇଆଡ଼େ ଏନ୍ତା ଅଛେ ଆଉ। ଆଉ ଏଇଟା ଉପର ମହଲାକେ ଯିବାର ଲାଗି ଏଇଟା ସିଢ଼ି ଅଛେ, କିନ୍ତୁ ଏଇଟା ବନ୍ଦ କରାହେଇଛେ, ତାଲା ଲଗା ହେଇଛେ। ତ ଏନ୍ତା ଇଆଡ଼େ ଅଛେ, ଆଉର ଏଥିରେ ଠିକ୍ ଆମର ସାମନାରେ ଏଇଟା ଅଛେ 4 ନମ୍ବର ଲିଫ୍ଟ, କିନ୍ତୁ ଏଇଟା ବନ୍ଦ ଅଛେ। କିଏ କିଏ ପାନ ପୁନି ଖାଇକରି ଇନୁ ପଛା ଥୁକି ଦେଇକରି ଏଇଟା ବର୍ବାଦ କରିଦେଇଛନ୍। ଦେଖ, ଏ ପ୍ରକାର କହୁଛନ୍, ପାନ ଖିଆ ବେଲେ କମ୍ ସେ କମ୍ ଟିକେ ବାହାରେ ଥୁକଲେ କାଁ ଅସୁବିଧା ଅଛି? ଦେଖ, ପୁରା ଏଇଟା ଏକଦମ ଲିଫ୍ଟରେ ସବୁ ସାଇଡ୍ ଆଡ଼େ ଥୁକି ଥୁକା ଦେଇକରି ପୁରା ବର୍ବାଦ କରିଦେଲେନ। ଭାଇମାନେ, ଥୁକବାର୍ ଲାଗି ବି ତମିଜ୍ ନାଇନ କି ଜାଗା ଏମାନେ ନାଇଁ ପାଇ ପାରବାର୍ କେନ ଥୁକବେ ଯେ। ଲିଫ୍ଟ ଫିଫ୍ଟ କିଛି ଦେଖା ଦୁଖି ନାଇଁ। ଦେଖ, ଏଇଟା ଗେଟ୍ ବନ୍ଦ ହେଇଛେ, ସବୁଆଡ଼େ ଇଆଡ଼େ ଥୁକି ଦେଇଛେ। କେନ୍ତା ଲୋକ୍ ଅଛନ୍ ଭାବ ଏ ଦୁନିଆରେ। ସ୍ୱଚ୍ଛ ଭାରତ ଅଭିଯାନ ଏମାନେ ହିଁ ବନାବେ, ଯେମାନେ ପାନ ଖାଇକରି ଥୁକୁଛନ୍ ଏନ୍ତା ଜାଗାରେ। ଶୋଇ ପଡ଼ିଛି ତାର୍ ମା। ଏଛନ୍ ଡକ୍ଟର ନିକେ, ବାବୁକେ ଆମେ ଧରିକରି ଅଛେ। ଏଟା ୱେଟିଂ ହଲ୍‌ରେ ଅଛୁ ଆମେ, ଏଟା ଦେଖିପାରୁଥିବେ। ଆମେ ଆସବେ, ତାପରେ ଯିମୁ। କାଣା କହେବା ଇଏ। ଏଟା ମ୍ୟାଡ଼ାମ୍ ଟ୍ରିଟମେଣ୍ଟ କରାଉଛନ୍ ଭିତରେ, ଏଟା ବସିଛନ୍। ଏଟା ଅଲ୍ଟ୍ରାସାଉଣ୍ଡ ରିପୋର୍ଟ ନେଇକରି ଗଲା ପରେ ଏଟା ବସିଛନ୍, ଡକ୍ଟର ଦେଖୁଛନ୍, ଦେଖୁନ୍। ଡକ୍ଟର କାଣା କହେଲେ? ଡକ୍ଟର ନର୍ମାଲ ଅଛେ କହେଲେ। ନର୍ମାଲ ଅଛେ କହେଲେ। ଆଉ ଆମେ ଦେଖେଇ ସାରଲୁ, ଡକ୍ଟର ନର୍ମାଲ ଅଛେ କହେଲେ। ଯାହା ହଉ, thank ଗଡ୍, ବହୁତ ବହୁତ ଧନ୍ୟବାଦ ଭଗବାନର, ସବୁ ଠିକ୍ ଠାକ୍ ବାହାରଲା। ଆଉ ଆମେ ଏଟା ଦେଖେଇ ସାରଲା ପରେ ଆମେ ଯାଉଛୁ, ଏଟା ଆହାର ଖାଇମୁ। ଏଟା ଲାଇନ୍ ଲାଗିଛନ୍, ଦେଖିପାରୁଥିବେ ଆଡ଼େ। ଆଉ ଆହାର ଖାଇ ଖୁଆ ଯଦି ମିଲବା ବେଲେ ଖାଇ ଖୁଆ କରି ଆମେ ପଲାମୁ ଘରକେ ନେବୁ। ତ ଠିକ୍ ଅଛେ, ଭେଟ ପଡ଼ମା ଗୋଟେ ଭ୍ଲଗ୍ ତେ। ଜୟ ହିନ୍ଦ, ବନ୍ଦେ ମାତରମ୍।